ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆପଣମାନଙ୍କୁ ଶୋଭା ସମ୍ବଲପୁରୀ ରସୋଇକେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆଉ ଆପଣମାନେ ସମସ୍ତେ ଆଚାର ଭିଡ଼ିଓ ଗୁଡ଼ାକ ବେଶୀ ପସନ୍ଦ କରିଛନ୍, ତ ହେଥିର୍ଲାଗି ମୁଇଁ ଆଜି ଗୁଟେ ଆଚାରର ହିଁ ରେସିପି ନେଇକି ଆସିଛେଁ। ତ ଯେନ୍ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍ରେ, ଆଚାର ଭିଡ଼ିଓ ଗୁଡ଼ାକର ଲିଙ୍କଟା ମୁଇଁ ଡେସ୍କ୍ରିପସନ୍ରେ ଦେଇଛେଁ, ଦେଖିନେବେ। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଆଉ ବହୁତ ଜଣ ଅଛନ୍ ଯେନ୍ମାନେ କି ଭିଡ଼ିଓଜ୍ ଗୁଡ଼ାକ ଦେଖୁଛନ୍ କିନ୍ତୁ ସବସ୍କ୍ରାଇବ୍ ନାଇଁ କରବାର୍, ତ ସେମାନଙ୍କୁ ଗୋଟେ ରିକ୍ୱେଷ୍ଟ ରହିଲା, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ତ ଆଗକେ ମୁଇଁ ଆପଣମାନଙ୍କର ପସନ୍ଦ ଅନୁସାରେ ବହୁତ ଗୁଡ଼ାଏ ଭିଡ଼ିଓ ସେୟାର କରମି। ତ ଆଜି ଆମେ ଦେଖମା ତେତେଲ୍ ଆଚାର କେନ୍ତା ବନାସନ୍। ଆଉ ତେତେଲ୍ ଆଚାରଟା ଆମେ ଏନ୍ତା ବନାମା ଯେନ୍ଟା କି ସସ୍ ଲେଖେ, ଆପଣ ସସ୍ ଲେଖେ ତାକେ ୟୁଜ୍ କରିପାରବେ। ଯେନ୍ତା ପକୁଡ଼ିରେ ହେଲା, ଆପଣ ଯେନ ବି ସସ୍ ଖାଏସନ୍ ତାକେ ୟୁଜ୍ କରିପାରବେ। ତ ଦେଖୁନ୍, ଇନୁ ଆମେ ଆଗ ତେତେଲ୍କେ ଭଲସେ ଧୁଇଦେମା। ତ ଏଟାକେ ଧୁଇଲା ବେଲେ ବେଶୀ ପ୍ରେସ୍ ନାଇଁ କରବେ, ହାଲକା ସେ ଏଟାକେ ଧୁଇଦେମା ଆଉ ଗୁଟେ ଅଲଗା ଜାଗାକେ କାଢ଼ିଦେମା। ଏବେ ଆମେ ଏଥି ପାନି ଦେଇକରି କିଛି ଟାଇମ୍ ତକ୍ ରଖିଦେମା, ଯେନ୍ତା ଏଇଟା ବତରି ଯିବା। ଆଉ ଏଇଟା ବତରି ଗଲା ପରେ ଆମେ ଏଟାକେ ଏନ୍ତା ଚିଟକି ଦେମା। ଆଉ ଯେତ୍କି ପାରମା ଆମେ ଇନୁ ସବୁ ତାର୍ ମଞ୍ଜି ମାନକୁ ଏନ୍ତା ବାହାର କରିଦେମା। ଆଉ ଏବେ ଆମେ ଏଟାକେ ଏନ୍ତା ଭଲସେ ଇନୁ ଛାନଲା ଲେଖେ କରିଦେମା, ଯେନ୍ତା ତାର୍ ମଞ୍ଜି ମାନେ ସବୁ ବାହାରି ଯିବା। ଆପଣମାନେ ଚାହିଁଲେ ଇନୁ ଗୁଟେ ଏନ୍ତା ଚାମଚରେ କରିପାରବେ, କିନ୍ତୁ ହାତେ କଲେ ଟିକେ ଏଟା ବେଶୀ ଭଲସେ ବାହାରି ଯାଏସି। ତ ଆମେ ଯେନ୍ କାଢ଼ିକି ରଖିଥିଲା ମଞ୍ଜି ସବୁ, ତ ଏଥି ବି ଆହୁରି ଲାଗିକି ଅଛେ, ତ ଆମେ ଏଥି ଟିକେ ପାନି ଦେଇକି ତାକେ ବି ଭଲସେ ଚିଟକି ଦେମା। ତ ତେତେଲ୍ ସବୁକେ ଆମେ ଏବେ ବାହାର କରି ସାରଲାନ। ଏବେ ଆମେ କଢ଼େଇ ଗରମ କର୍ମା ଆଉ କିଛି ପାନମୋହରି ନେଇକି ତାକେ ଟିକେ ଭାଜିଦେମା। ଇଟା ଭାଜି ହେଇଗଲା ପରେ ଆଉ ଗୁଟେ ପ୍ଲେଟ୍କେ କାଢ଼ିଦେମା। ଏବେ ଆମେ ଗୁଡ଼୍ ନେମା, ଆଉ ଗୁଟେ କଢ଼େଇକେ ଗରମ କର୍ମା, ଆଉ ଟିକେ ପାନି ଦେଇକରି ଇ ଗୁଡ଼୍କେ ସବୁ ଇଥି ପକାମା। ଆଉ ଗୁଡ଼୍କେ ଆମେ ଟିକେ ପାଉଡ଼ର ଲେଖେ କରବାର୍ ଲାଗି ଟ୍ରାଏ କର୍ମା, ଯେନ୍ତା ଏଇଟା ଜଲ୍ଦି ମେଲ୍ଟ ହେଇଯିବା। ଆଉ ଏଇଟା ମେଲ୍ଟ ହେବାର୍ ତକ୍ ଇଟାକେ ଏନ୍ତା ଘାଣ୍ଟୁଥିମା, ନାହେଲେ କଢ଼େଇରେ ଏଇଟା ଲାଗିଯିବା। ତ ଦେଖୁନ୍, ଗୁଡ଼୍ଟା ଟିକେ ଟିକେ ମେଲ୍ଟ ହେବାର୍କେ ଲାଗଲାନ, ତ ଏଟାକେ ଏନ୍ତା ଘାଣ୍ଟୁଥିମା ମଝି ମଝିରେ। ଆଉ ଗୁଡ଼୍ଟା ଅଧା ମେଲ୍ଟ ହେଇ ଆସ୍ଲା ବେଲେ ଆମେ ଯେନ୍ ରଖିଥିଲା ତେତେଲ୍କେ ଏଇଥି ପକେଇଦେମା। ଏବେ ଆମେ ଏଥି ଲୁଣ ଆଡ଼୍ କର୍ମା। ତ ଯେହେତୁ ଇଟା ମିଠା ତେତେଲ୍ର ଆଚାର୍ କରୁଛୁଁ, ଆମେ ଏଥି 1 ଚାମଚ ହିଁ ଲୁଣ ଆଡ଼୍ କର୍ମା। ତ ତାପରେ ସବୁକେ ଆମେ ଭଲସେ ମିକ୍ସ କରିଦେମା, ଏନ୍ତା ଘାଣ୍ଟୁଥମା, ନାହେଲେ କଢ଼େଇରେ ଏଟା ଲାଗିଯିବା। ତ ଦେଖୁନ୍, ଇଟା ଫୁଟି ଫୁଟି ଆସ୍ଲାନ ଆଉ କଲର୍ଟା ବି ଏବେ ଚେଞ୍ଜ ହେଇ ବସ୍ଲାନ। ତ ଏବେ ଆମେ ଏଥି ପୁଦିନା ପତ୍ର ପକାମା। ତ ପୁଦିନା ପତ୍ରକେ ଆଗରୁ ଧୁଇକରି ତାକେ ଶୁଖେଇକି ରଖିଦେଇଥିବେ ଆଉ ତାକେ ଟିକେ ପାଉଡର କରବେ ଆଉ ତାପରେ ଏଥି ପକାବେ। ତ ଏଇ ତେତେଲେ ଆଉ ଟିକେ ଆମେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଏଇଟା ଫୁଟଲା ଭିତରେ ଆମେ ଯେନ୍ ପୁଦିନା ପତ୍ର ରଖିଥିଲା, ତାକେ ପାଉଡର କରିଦେମା। ଆଉ ଯେନ୍ ପାନମୁରି ରଖିଥିଲା, ଏତାକେ ବି ଏବେ ଭଲସେ ବାଟିଦେମା। ଆଉ ପାନମୁରିକେ ବାଟଲା ବେଲେ ଟିକେ ପୁରା ପାଉଡର ନାଇଁ କରୁ, ଅଧା ଅଧାରେ ରଖମା। ତ ଦେଖୁନ୍, ଆମର ପାନମୁରି, ପୁଦିନା ପତ୍ର ଆଉ ମିର୍ଚା ପାଉଡର ରେଡି ହେଇଯାଇଛେ। ତ ତେତେଲକେ ଆମେ ଇନୁ ଚେକ୍ କରିଦେମା ଟିକେ। ତ ଦେଖୁନ୍, ଏଇଟା ଟିକେ ଟିକେ ବହଲିଆ ହେଇ ଆସ୍ଲାନ। ତ ଏତାକେ ଆଉ ଟିକେ ଟାଇମ୍ ଏନ୍ତା ଆମେ ଘାଣ୍ଟମା ଆଉ ଫୁଟାମା। ତ ଆମେ ଯେନ୍ ରଖିଥିଲା ସବୁ ପାଉଡରକେ ଏବେ ଏଇଠି ପକେଇଦେମା ଆଉ ଭଲସେ ମିକ୍ସ କରି କରି ଘାଣ୍ଟିଦେମା। ଆଉ ସବୁ ମିକ୍ସ ହେବାର୍ ତକ୍ ଆମେ ଏତାକେ ଏନ୍ତା ଘାଣ୍ଟୁଥମା ଆଉ ଟିକେ ଟାଇମ୍ ତକ୍ ଫୁଟବାର୍କେ ଛାଡ଼ିଦେମା। ତ ଏସବୁ ଏବେ ଭଲସେ ମିକ୍ସ ହେଇଗଲାନ। ତ ଏତାକେ ଆମେ କିଛି ଟାଇମ୍ ତକ୍ ଥଣ୍ଡା କରବାର୍ ଲାଗି ଛାଡ଼ିଦେମା। ତ ଆମର ତେତେଲର ଆଚାର ରେଡି ହେଇଗଲା। ତ ତେତେଲ ଆଚାର ତ ରେଡି ହେଇଗଲାନ। ତ ଏବେ ଆମେ ଏତାକେ ଗୁଟେ ଜାର୍ରେ ରଖିଦେମା। ଆଉ ଜାର୍ରେ ରଖଲା ବେଲେ ଆପଣ ସବୁବେଲେ ଧ୍ୟାନ ଦେବେ ଯେ ଜାର୍ଟା ଯେନ୍ତା ସବୁବେଲେ ସଫା ଥିବା ଆଉ ଡ୍ରାଏ ଥିବା। ଆଉ ଯଦି ଟିକେ ବି ପାନି ରହିଯିବା, ତ ତେତେଲ ଆଚାରଟା କେନ୍ସି ବି ଆଚାର ହଉ ଖରାପ ହେଇଯିବା। ତ ଏଥିର୍ଲାଗି ସବୁବେଲେ ତାକେ ଡ୍ରାଏ କରବେ। ଆଉ ଆପଣମାନେ ତେତେଲ ଆଚାରକେ ବହୁତ ଦିନ ତକ୍ ୟୁଜ୍ କରିପାରବେ, ଏଟା ଜଲ୍ଦି ଖରାପ ନାଇଁ ହୁଏ। ତ ଆପଣ ଏତାକେ ଯେତ୍କି ଦିନ ତକ୍ ଚାହିଁବେ ରଖିପାରବେ ଆଉ ୟୁଜ୍ କରିପାରବେ। ତ ନିଶ୍ଚୟ ଏତାକେ ଘରେ ଟ୍ରାଏ କରୁନ୍। ଆପଣ ବି ଏନ୍ତା ଘରେ ରଖିଥାଉନ୍, ଯେତେବେଲେ ବି ସସ୍ ନାଇଁ ଥିବା ତ ଆପଣ ଏତାକେ ବି ୟୁଜ୍ କରିପାରବେ। ତ ଭିଡ଼ିଓଟା ଭଲ୍ ଲାଗିଥିଲେ ଲାଇକ୍ କରିଦେବେ, ଆଉ ଯେନ୍ମାନେ ନୂଆ ଅଛନ୍ ଚ୍ୟାନେଲ୍ରେ ସବସ୍କ୍ରାଇବ୍ କରିନେବେ, ଆଉ ଆପଣଙ୍କର ଫ୍ରେଣ୍ଡସ୍, ଫ୍ୟାମିଲି ସମସ୍ତଙ୍କର ସାଙ୍ଗେ ସେୟାର କରିଦେବେ।